ଜୁହାର। ଇ ଯେନ୍ ଜାଗା ଦେଖୁଛନ୍, ଇ କୁଏଡ଼, ଇ ପିଲାମାନେ ଯେନ୍ କୁଏଡ଼ ଧରିକିରି କାମ୍ କରୁଛନ୍, ଇଟା କେନ୍ସି ଖେତେ ନୁହେଁସେ, ପପଙ୍ଗା ପାହାଡ଼କେ ଯିବାର ରାସ୍ତା ଏ। ଯେନ୍ ରାସ୍ତା କି ଇ ପ୍ରକାରେ କେଚକେଚା ହେଇଛେ, ଯେନ୍ତି ଜଣେ ଯଦି ପାହାଡ଼କେ ଯିମି ବଲବା ବେଲେ ମହା ମୁସ୍କିଲରେ ଯିବା। ଲୋକ୍ କାର୍‌ରେ ଆସୁଛନ୍, ଚାର୍ ଚକିଆରେ ଆସୁଛନ୍, ଆଉ ଦୁରିଆନୁ ଗାଡ଼ି ରଖୁଛନ୍, ଆଉ ବହୁତ ଦୂର ତକ୍ ଚାଲତେଲ୍ ଯିବାର୍‌କେ ପଡୁଛେ ତାହାକୁ। ଆଉ ଜାଗାଟା ଇ ପ୍ରକାରେ କେଚକେଚା ହେଇଛେ ଯେ ଲୋକକୁ ଯିବାର୍‌ଥି ବଡ଼ା ମୁସ୍କିଲ ହଉଛେ। ଦେଖୁନ୍, ଇ ପରିସ୍ଥିତିକେ ଦେଖିକରି ପପଙ୍ଗାର ବୁଢ଼ାରଜା ୟୁଥ୍ ଆସୋସିଏସନ୍‌ର ଭାଇମାନେ କିଛି ବାହାରଲେ, ଏଇ ଜାଗାକେ ଟିକେ ସଫା କରମୁ ବୋଲି ଇଚ୍ଛା କଲେ, ଆଉ କଲେ ଚେଷ୍ଟାଟେ, ରାସ୍ତାକେ ଟିକେ ଯେତ୍‌କି ପାରବେ ସଫା କରବେ। କିନ୍ତୁ ଯେତ୍‌କି ସଫା ହେବାର୍ କଥା ସେତ୍‌କି ତ ନା ପାରନ୍ କିଏ କରି। ଦେଖୁନ୍, କାଦୋଟା ଟିକେ ବନେ କାଦୋ ହେଇଛେ, ଯେନ୍ଥିର୍ ଲାଗି ଲୋକ୍ ଛଡୁଛେ ବି, ରାସ୍ତାଟା ଯାଇ ଆସି ନା ପାରବା। ଭାଇମାନେ ଦେଖୁନ୍, ବନେ ଲାଗିଛନ୍, କାମ୍ କରୁଛନ୍, ଚେଷ୍ଟାଟେ କରିଛନ୍ ଟିକେ ଭଲ୍ ହେବା ବୋଲିକିରି, ଆନା ଜାନା କରିପାରବେ ବୋଲିକିରି। ଆପଣ ଆମର ପପଙ୍ଗା ଗାଁର ଏଇଟା ଭାଇମାନେ ପପଙ୍ଗା ପାହାଡ଼ ରାସ୍ତାକେ ସଫା ସୁତୁରା କରୁଛନ୍, ଆଜି ପଚରାମା ତାହାକୁ। ହଁ ଭାଇ, ବୋଇଲେ ଆଜି କାଣା ଚାଲିଛେ ଏଇଟା? ଏଇଟା ସଫା ଚାଲିଛେ, ଆଉ ବର୍ଷା ଲାଗି ବହୁତ ରାସ୍ତା କେଚକେଚା ହଉଛେ। ହଁ, ହଁ। ଆର୍ ଯାଇ ଆସି ନାଇଁ ହେବାର୍, ପିଲାମାନେ ସ୍କୁଲ ଯାଉଛନ୍, କଲେଜ ଯାଉଛନ୍। ହଁ, ହଁ। ବହୁତ ହିସାବେ ଯାଉଛନ୍। ହଁ, ହଁ। ଲେକିନ୍ ରାସ୍ତାରେ ସ୍ଲିପ୍ ହଉଛେ ବହୁତ। ହଁ, ହଁ। ଆଉ ଯାଇ ନାଇଁ ହେବାର୍। ହଁ, ହଁ। ସେଥିର୍ଲାଗି ବୋଲି ସଫା ସୁତୁରା ଚାଲିଛେ, ନାଇଁ କି? ହଁ, ବେଲେ ଏଇଟା କାଣା ଏବେ ଚାଲିଛେ ଏଇଟା ରାସ୍ତାରେ? ପାହାଡ଼ର ମୁଖ୍ୟ ରାସ୍ତା ଥିଲା, ଯେନ୍ଟା କି ଏଇଟା ପିଲାମାନେ କିଛି ବାହାରି କରି ସଫା ସୁତୁରା ଟିକେ କଲୁ, ଯେନ୍ଟା କାଦୁଅ ହେଇଯାଇଥିଲା। ହଁ, ହଁ। ଆଉ ସ୍ଲିପ୍ ନା ହୁଏ, ଯେନ୍ଟା ଲୋକମାନଙ୍କର ଡିମାଣ୍ଡ ଥିଲା ଯେ ସୋମବାର ବି ଏଇଟା ଶ୍ରାବଣ ଚାଲିଛେ, ପ୍ରାୟ ଭିଡ଼ ଭାଡ଼ ବି ରହୁଛେ, ବହୁତ ଲୋକ ହିଟି ହୁଟା ବି ପଡୁଛନ୍ ବାଇକ୍ ବି। ସେଥିଲାଗି ଏଇଟା ପିଲାମାନେ ଗାଁର ବୁଢ଼ାରଜା ୟୁଥ୍ ଆସୋସିଏସନ୍ ବାହାରି କରି ଟିକେ ସଫା ସୁତୁରା କଲୁ ଯେତ୍‌କି ହେଇପାରିଲା। ଆମର ତ ଏତ୍‌କି ଆର୍ଥିକ ସହଯୋଗ ନାଇନ କାହାରି ତ, ବୋଇଲେ କି ପ୍ରଶାସନ ବି ନାଇଁ ଦେଖବାର୍। ସେଥିର୍ଲାଗି ଏଇଟା ସଫା କଲୁ ଯେତ୍‌କି ହେଇପାରିଲା। ଆଉ ଏଥିରେ ଡଷ୍ଟ ଟିକେ ପକାବାର ବୋଲି ଭାବିଛୁଁ, ଡଷ୍ଟ ମାନେ ସେ ପଥର ଗୁଣ୍ଡ ଯେନ୍ଟା କି ଟିକେ ପକେଇନେଲେ, ଜଲ୍ଦି ଟିକେ ପକେଇନେଲେ ଟେମ୍ପରାରୀ ହିସାବେ ଲୋକ୍ ଆର୍ ଟିକେ ଯା ଆସ୍ ଭଲସେ ହେଇପାରବେ। ହଁ। ତ ଏଥିରେ ମାନେ ପ୍ରଶାସନର କିଛି ସହଯୋଗ ଚାହୁଁଛନ୍ କେଁ? ହଁ, ସେଟା ତ ସବୁବେଲେ ଚାହୁଁଛୁ। ମୋର ଡିମାଣ୍ଡ ଅଛି, 10 ବରଷ 20 ବରଷ ହେଲାନ, କେବେ ଡେଭଲପ୍ ହେଇ ନା ପାରବାର ଗୁଟେ ଏଡ଼େ ବଡ଼ ପର୍ଯ୍ୟଟନ ସ୍ଥଳୀ ଆଉ। ପାହାଡ଼କେ ଯିବାର ରାସ୍ତା ହେ। ଏ ରାସ୍ତା ବନେ କେଚକେଚା ହେଇକରି ଥିଲା ଆଉ ଲୋକ୍ ହିଟି ହାବଡ଼ି ବି ପଡୁଥିଲେ। ଏଇ ଜାଗାରେ ଯିବାର ଲାଗି କିଏ ଇଚ୍ଛା ନା କରବାର ପପଙ୍ଗା ପାହାଡ଼କେ ଇହାନି। ସେଥିର୍ ଲାଗି ଆମେ କିଛି ପିଲା ବାହାରି କରି ପପଙ୍ଗା ୟୁଥ୍ ଆସୋସିଏସନ୍‌ର ରାସ୍ତାକେ ସଫା କଲୁ ଇହାନି, ଯାର ଦ୍ୱାରା କି ଲୋକ୍ ଆରାମ ସେ ଯାଇ ପାରବେ, ପପଙ୍ଗା ପାହାଡ଼କେ ବୁଲି କିନି ପାରବେ। ଆଉ ଇ ଜାଗାକେ ଇହାନି ଆମକୁ ଗୁଟେ ମେନ୍ କାମ ହଉଛେ ଇହାନି ଯେ ଜଲ୍ଦି ଜଲ୍ଦି କିଛି ପଥର ଗୁଣ୍ଡ ପକାବାର ହେ, ଯେନ୍ଥିର୍ ଲାଗି ଆମକୁ କିଛି ଆର୍ଥିକ ସହାୟତା ଦରକାର ଅଛେ ଲୋକମାନଙ୍କରନୁ। ଆମେ ତାହାକୁ ରିକ୍ୱେଷ୍ଟ କରୁଛୁଁ, ଲୋକ୍ କିଛି ସହାୟତା କରୁନ୍, ଯେନ୍ଥିର୍ ଲାଗି ଆମେ ଇ ଜାଗାରେ କିଛି ପଥର ଗୁଣ୍ଡ ପକେଇକରି ଗୁଟେ ଟେମ୍ପରାରୀ ହିସାବେ କାମଟେ କରିପାରମୁ ଆଉ ଲୋକ୍ ଆରାମସେ ଯାଇ ଆସି ପାରବେ। ଧନ୍ୟବାଦ।